ଇଟା ଏନ୍ତା କେନ୍ ଜାଗା ଯେ ମତେ ଆଜି ବୋଲେରୋରେ ଆନି ଆସିଥିଲେ, ସେଟା ବି ପର୍ସନାଲି। ତ ହେଲୋ ଭାଇ ବହେନ୍ ମାନେ, ଜୟ ମା ସମଲେଇ, ଜୟ ଜୁହାର। ମୁଇଁ ବଲାଙ୍ଗୀରେ ଥିସି ବେଲେ ସକାଲୁ ବାହାରସି ଆଉ ସିଧା ପଲେଇ ଆଏସି ପାଟନାଗଡ଼। ଇ ବାବୁଟା ରହେସି ପାଟନାଗଡ଼େ ଆର୍ ଆଜ୍ ହଉଛେ ଇ ବାବୁର ବାର୍ଥଡେ। ଆଉ ତାର୍ ସାଙ୍ଗେ ସାଙ୍ଗେ ଥିସି ଇ ଭେଣିଆର ବି ବାର୍ଥଡେ। ଇ ଦୁଇଟା ଭେଣିଆକେ ଜଲଦି ଜଲଦି ହାତ୍ ହୁତି ମିଲେଇ କରି କହିଦେସି ବାର୍ଥଡେ ଆର୍ ଜଲଦି ଜଲଦି ଦିଅ ପାର୍ଟି ବୋଲି। ପାର୍ଟି ଫାର୍ଟି ସରେଇ କରି ପଲେଇ ଆଏସି ଘରକେ ଆର୍ ଭୋକ୍ ଲାଗୁଥିସି ବେଲେ କେଞ୍ଚି ଦେସି ଯେ ଗୁଟେ ଥାଲି ଭାତ୍। ଇ ଭେଣିଆ ଯେ ପଛଆଡ଼େ ଅଛେ ଗାଡ଼ିକେ ମୋରଟା ବୋଲୁଥିସି। ସିଧା ବେଲ୍ ବୁଡ଼ଲାକେ ପଲେଇ ଆଏସି ପୁରା ଲାଠୁର ଷ୍ଟେସନକେ। କାଁ ହେଲା ଯେ ବେଲେ ଆଜି ମତେ ଭୁବନେଶ୍ୱର ଯିବାର ଥିସି। ଏଡ଼େ ଡାଣ୍ଠା ଡାଣ୍ଠା ବିଲ୍ଡିଂ ଦେଖିକରି ତ ମତେ ବି ମନ୍ ଲାଗି ଯାଏସି ଗୁଟେ ବନାବାର ଲାଗି। ଉତରିସି ଆର୍ ଇ ବେଗ୍ କେ ଧରିକରି ପୁରା ଘିଡ଼ଘିଡ଼େ ନେଇ ଯାଏସି। କାଠି ବରସ୍ କରସି ଆର୍ ଦହିବରା ପିଲଟେ ପୁରା ଘିଚି କରି ଘିଚସି। ହେନୁ ତେହେରୁ ମତେ ଆନି ଆଏସନ୍ ବୋଲେରୋ ଥି ବେଲେ ବାହାରି ପଡ଼ସୁଁ ସିଧା ଭୁବନେଶ୍ୱର ନୁ ଖୋର୍ଦ୍ଧାକେ। ଆରୁ ଫାଇନାଲି ଇଟା ଆମେ ଏଣ୍ଟ୍ରି କରସୁଁ ଆମର୍ କଲେଜକେ। ଇ ସାମନାରେ ଅଛେ ଇଟା ବଏଜ୍ ହଷ୍ଟେଲ ଆର୍ ସିଧା ଦେଖି ପାରୁଥିବ ହେନ ଅଛେ ଏକାଡେମୀ। ଆରୁ କଲେଜ ଭିତରେ କିଛି ଇ ପ୍ରକାର ନଜାରା ଅଛେ ଯେନ୍ଟା କି ଆପଣ ମାନେ ଦେଖି ପାରୁଥିବେ। ଆମକେ ଦେସନ୍ ହେତକେ ଭାତ୍, ଦେଲ୍ ଆରୁ ଆମ୍ ଆଚାର୍। ହଷ୍ଟେଲକେ ଆଏସୁଁ ଆର୍ ଦେଖସୁଁ ଯେ ଗୁଟେ ଛୁଆ ପିଲା ନି ନ। ଯେତେ ଦେଖୁଛ ଇ ଚାର୍ ଜଣ, ଆମେ ଚାର୍ ଜଣ ନ। ଛନେ ଗଲା ପରେ ଅଫିସକେ ଡାକସନ୍ ଆର୍ ଆମର୍ ହାତେ ଧରେଇ ଦେସନ୍ ଏଡମିଟ୍ କାର୍ଡ। ଆର୍ ଫାଇନାଲି ଆମର୍ ହାତକେ ଆସିଯାଇଛେ ଏଡମିଟ୍ କାର୍ଡ। 4 ବାଜଲାକେ ବାହାରକେ ଟିକେ ବୁଲି ଆଏସୁଁ ଆର୍ ଇ ସୁନ୍ଦର ନଜାରା ସାଙ୍ଗେ ଆଜି କରୁଛେଁ ଭିଡିଓକେ ଲାଷ୍ଟ। ଫେର୍ ଦେଖା ହେମା ନେକ୍ସଟ ଭିଡିଓରେ। ଜୟ ଶ୍ରୀ ରାମ।